ରାୟଗଡ଼ ରେଲୱେ ଷ୍ଟେସନ୍ ଇଟା ଆମେ ପହଞ୍ଚି ଗଲୁ ଦେଖ। ତାପରେ ଇଟା ଆମେ ଭିତରକେ ଆସୁଛୁଁ। ଇନ ମୋର୍ ମା ଇଟା ବସିଥିଲା। ଆଉ ଇନକେ ଆସଲା ପରେ କିସ୍ମତ ଖରାପ ଯେ କିନି ଲାଇଟ୍ ଗୋଲ ଥିଲା, କେନ୍ସି ନର୍ ପଙ୍ଖା ନାଇଁ ଚଲୁଥି। ଗରମ ଯେ ଗରମ ଯେ ପୁରା ତ୍ରାହି ତ୍ରାହି ହେଇଯାଉଥିଲେ ଯେତ୍କି ଲୋକ୍ ଥିଲେ ଯେ। ଆଉ ଛୁଆମାନଙ୍କର ତ ଆଉ ଟିକେ ଦୁଃଖ ହେ। ତ ଇନ ଆମର୍ ଇମାନେ କହେଲେ କି ଚାଲ ତମେ ଥ, ମୁଇଁ ଯାଏସିଁ, ମତେ ଲେଟ୍ ହେବା ବୋଲି। ଆଉ ସେ କିନି ଟିକେ ବାଗି ରହିଲେ ଆଉ ତାପରେ ପଲେଇଗଲେ। ତାପରେ ଟ୍ରେନ୍ ଆସଲା ଦେଖ, ଏତେ ଭିଡ଼ ଥିଲା ଯେ ମଝିଥି ଆଉ କିଛି ବି କରି ନାଇଁ ହେଲା ଭିଡ଼ିଓ। ଆଉ ଠିଆ ହେବାର୍ କେ ଜାଗା ନାଇଁ ଥି, ହେତ୍କି ଭିଡ଼ ଥିଲା। ଇଟା ଆମେ ଉତରି ଗଲୁ ବାମରା ଷ୍ଟେସନରେ, ଆମେ ଗଲୁ ଉତ୍କଳରେ, ଉତ୍କଳରେ ଆସଲୁ ବାମରା। ବାମରା ନା ଇନ ବୋଧେ 4 ବଜେ ପହଞ୍ଚାଲା ଟ୍ରେନ୍ଟା। ତାପରେ ଇନ ଲକ୍ଷ୍ମୀ ବସ୍ 4:30 ବଜକେ ଛାଡ଼ସି ବିଜୁ ଛକନୁ ବାମରାର। ତ ସେ ଲକ୍ଷ୍ମୀ ବସ୍ରେ ଆମେ ଯିମୁ। ଆଉ ଇଟା ଦେଖ, ଆମେ ଇନ ଘାଏ ବସି ଗଲୁ, ପୁରା ଥକି ଯାଇଥିଲୁ ନାଇଁ କେଁ। ବସବାର୍ କେ ବି ଜାଗା ନାଇଁ ଥି ଟ୍ରେନ୍ ଥି, ଏତେ ଭିଡ଼ ଥିଲେ ଯେ। ଆଉ ଆଏଜକା କିନି ପାସେଞ୍ଜର ମାନେ ଯେନ୍ ଟାଟା ନାଗପୁର ନାଇଁ ଆସି କେଁ, ସେ ଟ୍ରେନ୍ଟା ଆଏଜକା କ୍ୟାନସେଲ୍ ଥିଲା। ଯେବେ ବି ଯେହିଁ ଯିସୁଁ ନା, ଆମର୍ ସାଙ୍ଗେ ଏନ୍ତା ହିଁ ହେସି। କିସ୍ମତ ଖରାପ କହେବେ ଏଟାକେ କି, କି ଜାନେ କାଣା ଏ ଯେ ଭାଇ, ଯାହିଁ ଗଲେ ବି କିନି କେନ୍ଥର ଟ୍ରେନ୍ ଭିଡ଼ ଥିବା ଯେତେ ତେତେ କି କେନ୍ଥର କେନ୍ ଟ୍ରେନ୍ଟା ନାଇଁ ବି ଆସେ, ମାନେ ହେନ୍ତା ହେସି ଯାହିଁ ବି ବାହାରବ ଯିବାର୍ ଲାଗି ବେଲେ। ଏଇଟା ଲକ୍ଷ୍ମୀ ବସ୍ରେ ଆମେ ଏଇଟା ବସିଛୁଁ ଦେଖ। ଆଉ ଏଇଟା ବୁଡ଼ବୁଡ଼ା ମନ୍ଦିର ଆପଣମାନେ ଶୁନିଥିବେ, ସିଆଡ଼ୁ କଟି କରି ଯାଏସି। ଆଉ ଏଇଟା ମୋର୍ ନାନୀ ବାଟ ଦେଖୁଥିଲା। ତ ନେକ୍ସଟ ବ୍ଲଗ୍ ଫିର୍ ଦେଖିବେ, ଲାଇକ୍ ଟେ ବି କରିବେ।